ହ୍ୟାଲୋ ଗାଇସ୍, ଫେର୍ ଥରେ ଆପଣମାନକେ ସ୍ୱାଗତ କରୁଛେଁ ତ୍ରିଲୋଚନ ଅଫିସିଆଲକେ। ତ ଆଜି ଆମେ ଯାଉଛୁ ମାର୍କେଟ ବୁଲି। ତ ତମେ ଦେଖିକରି ଜାନବ କେନ୍ ମାର୍କେଟ ଯାଉଛେ ଯେ, ଯଦି ଆସିଛେ ବୋଲେ ତ ଜାନବ। ଭିଡ଼ିଓ ଭଲ୍ ଲାଗଲେ ଟିକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟିକେ କରବ, ସପୋର୍ଟ ଟିକେ କରବ ୟାର, ନୂଆ ଚ୍ୟାନେଲ୍। ଚଲୋ ଠିକ୍ ଅଛେ, ଯିମା। ତ ମୁଇଁ ରେଡ଼ି ହେସି ଆଉ ଯିମୁ। ଗାଇସ୍, ଏବେ ଆମେ ବାହାରନୁ, ମାର୍କେଟ ଯାଉଛୁ। ଚାଲ ଯିମା। ଚାଲ ବୋ। ଦେଖିଦିଅ ଟିକେ, ରହ, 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 ସବୁ ଲୋକ୍ ଛାଡ଼ିକି ପଳେଇ ଯାଇଛନ୍ ଯେ। ଏଇଟା ଆମର ଦା ଗୋଟେ ଦେଖ, ଆମର ବାବା ଭିଡ଼ିଓ କଲ୍ ଗପୁଛନ୍। ଚାଲ, କେନ୍ତା କେନ୍ତା ଯିମୁ ଯେ ଆଗକେ ଦେଖାମି। ଚାଲ, ବାଏ ବାଏ। ଏଣ୍ଡ ଫାଇନାଲି ବାହାରନୁ, ଅଧା ଦୂର ହେନୁ ନା ହୋ। ଏଇଟା ଅଟୋ ଖୋଜିଛୁ, ଗୋଟେ ଜାଗା ଯିବାର ଅଛି ତ, ହେଥିର୍ ଲାଗି। ଚାଲ, ଅଟୋ ମିଲିଗଲା ୟାର। ୟାର, ଏଇ ଅଟୋ ନେ ଯିମା ଏଠି। ଚାଲ ଯିମା। ଦେଖିପାରୁଛ, ଏଟା ରେଡ୍ ସିଗ୍ନାଲ ଅଛେ, ଟ୍ରାଫିକ୍ କେନ୍ତା ଜାମ୍ ହଉଛେ ଆସ୍ତେ ଆସ୍ତେ ଦେଖ। Market point, market point. ପହଞ୍ଚି ଗଲୁ ଫାଇନାଲି। ଇଆଡ଼େ ବସ୍ ଗୋଟେ ଆସୁଛି, ଗାଡ଼ି। ଚାଲ ଯିମା। ମାମୁଁ, ଓ ମାମୁଁ, ହେଇଗଲ, ଟିକେ ଦେଖିଦିଅ। Main market point. चलो, चलो, सीधा चलो, सीधा चलो, जल्दी जाओ। ଟିକେ ମୌସମ ନାଇଁ ଲାଗ୍ବାର। ହେଥିର୍ ଲାଗି ଆମେ ଆଗକେ ପଳେଇଛୁ। ତ ଏମାନକେ ଜଣା ନାଇଁ ପଡ଼ବାର୍ ପରେ, ହେଥିର୍ ଲାଗି ପାୱାର ବଢ଼େଇ ଦଉଛେଁ। ଆମେ ଇଟା ସପିଂ କରି ଆସିଛୁ ଭାଇ, ଦେଖୁଛ ମାର୍କେଟ ଏରିଆ ପହଞ୍ଚି।